କେନ୍ତା ଦେଲା? ଖଣ୍ଡର। ଖଣ୍ଡର। ଭୂତ ବଙ୍ଗଲା। ଭୂତ ବଙ୍ଗଲା। ଆଘ ଥିଲା ଭୂତ ବଙ୍ଗଲା, ପୁରା ଚେଞ୍ଜ। 13 number room change. Hello guys, welcome to our new vlog. ତ ବହୁତ ଦିନ ହେଇଗଲାନ ମୁଇଁ ଭିଡିଓ ଅପଲୋଡ ନି କରତେ, ଆଉ ଭିଡିଓ ଅପଲୋଡ ନି କରବାର କାରଣ ହେଲା ଏକ୍ଜାମ ଚାଲୁଥିଲା, ଏକ୍ଜାମ ଅଛେ ନ, ତାହେଲେ ନୁହେଁ ସରେ। ଆଉ ଫେର୍ ବି ଆମେ ଦେଖାମେ ଭିଡିଓ ବହୁତ ଦିନ କଣ୍ଟିନ୍ୟୁ କରବାର କେ ଚାହୁଁଥିଲି, କଣ୍ଟିନ୍ୟୁ କରି ନି ପାରୁଥି, କାଁ ବୋଇଲେ ଏକ୍ଜାମରେ ପଢ଼ାପଢ଼ି ଲାଗି ଜାନୁଥିବେ, ଏକ୍ଜାମ ଆସିଲେ ପଢ଼ାପଢ଼ି ତ ସବୁ ଲାଗି ଯାଏସନ୍। ତ ଆମର୍ ୟୁସି ହଷ୍ଟେଲ ପୁରୁଣା ମୋର୍ ପ୍ରିଭିୟସ୍ ଭିଡିଓ ଦେଖିଥିବେ, ପ୍ରିଭିୟସ୍ ଭିଡିଓରେ କେନ୍ତା ଥିଲା ୟୁସି ହଷ୍ଟେଲ, କେନ୍ ହିସାବରେ ରହୁଥିଲା ଆଉ କେନ୍ତା ଦିଶୁଥିଲା। ଏଛେନ୍ ଟୋଟାଲି ଚେଞ୍ଜ, ପୁରା ଟୋଟାଲ ଚେଞ୍ଜ, ପୁରା ସବୁଆଡ଼େ ଟାଇଲ୍ ଫାଇଲ୍ ଲଗେଇ ଯାଇଛେ। ଆପଣମାନଙ୍କୁ ଦେଖାମି, ୟୁସି ହଷ୍ଟେଲ ପୁରା ନୂଆ ଦିଶୁଛେ ଭିତରୁ। ଆପଣ ବାହାରଟା ତ ଚେଞ୍ଜ ନୁହେଁ, ବାହାରଟା କଲର୍ ଫଲର୍ ନୁହେଁ କରନ୍, ଭିତରଟା ଦେଖାମି, ଖାଲି ଭିତରଟା କେନ୍ତା ଦିଶୁଛେ ଆଉ ପୁରା ଚେଞ୍ଜ। ତ ଭିଡିଓ ଲାଷ୍ଟ ଯାକ ଦେଖୁନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ ଭଲସେ କରି କରବେ ଆଉ ବନେ କଲା ଟିକେ ସେୟାର କରବେ। ୟୁଜିସି ହଷ୍ଟେଲ ତ ଭିତରକେ ଦେଖାମି, ପୁରା ଟୋଟାଲି ଚେଞ୍ଜ। ଆମର୍ କଲର୍ ଫଲର୍ ହେଇଛେ ସବୁଆଡ଼େ, ଦେଖୁନ୍ ସବୁଆଡ଼େ ଟାଇଲ୍ ଲଗେଇ ଦେଇଛନ୍। ଆଉ ଆଘ ତ ଟାଇଲ୍ ନାଇଁ ଥେ, ଖାଲି ସିମେଣ୍ଟରେ ଥିଲା। ସବୁଆଡ଼େ ମାନେ କଲର୍ ଫଲର୍ ବି କରିନେଇଛନ୍। ଆମର୍ ଏଟା ତ ଷ୍ଟଡି ରୁମ୍ ଟା ଭିତରେ ରହିଯାଇଥିଲା, ଏଟା ବାହାରେ ରଖିଛନ୍। ଏଟା ହେଲା ଆମର୍ ସଚିନର ଗାଡ଼ି। ସବୁଆଡ଼େ ଟାଇଲ୍ ଲଗେଇ ଦେଇଛନ୍। ଆଉ ଆମର୍ ବହୁତ ଜିନିଷ୍ ଚେଞ୍ଜ ହେଇଗଲାନ ହଷ୍ଟେଲର, ଟିକେ ଟିକେ ମାନେ ସବୁ ଇମ୍ପ୍ରୁଭମେଣ୍ଟ ହଉଛେ। ମାନେ ଆଘର୍ ଯେନ୍ତା ଆଘର୍ ପୁରୁଣା ପଦ୍ଧତିରେ ସବୁ ଥିଲା, ଏଛେନ୍ ପୁରା ମଡେଲ ସବୁ ଚେଞ୍ଜ ହଉଛେ ଧୀରେ ଧୀରେ କରି, ଜାନୁଥିବେ। ଆଉ ସବୁଆଡ଼େ ତ ଦେଖେଇଛେଁ, ଏଇଟା ତଲଟା ବି ଦେଖେଇଛେଁ, ତଲଟା ଚଲବା, ଏତ୍କିଟା କିଛି ନୁହେଁ। ଆମର୍ ହଷ୍ଟେଲର ଇ ସାଇଡ୍ ବି ମାନେ ଇଟା ଟିକେ ନୁହେଁ ସଫା କରୁନ୍, ଚାଲିଛେ ସଫାସୁଫି, ତଲଟା ନୁହେଁ କରୁନ୍। ଆମର୍ ଉପରଟା ସରିଗଲାନ, ଉପରଟା ସବୁ ସରିଗଲାନ। ଉପରଟା ଦେଖ କଲର୍ ଫଲର୍ ଆଘୁ କେନ୍ତା, ଆଘୁ ନିଲିଆ କଲର୍ ଥିଲା, ସବୁ କବାଟ ମାନ ବି ନିଲିଆ କଲର୍ ଥିଲା, ଏବେ କଲରିଂ ଫଲରିଂ ସବୁ ସରିଯାଇଛେ। ଆଉ ଦେ ଫାର୍ଷ୍ଟ ଇୟର ପିଲା ଗୁଟେ ବାହାରୁଛେ ଇହାଦେ, ଯେନ୍ଟା କି ଓମ୍। ତ ସବୁ ପୁରା କଲର୍ ହେଇଯାଇଛେ। ଆଉ ଆଘର୍ ଭିଡିଓ, ପ୍ରିଭିୟସ୍ ଭିଡିଓ ଦେଖବେ, ପ୍ରିଭିୟସ୍ ଭିଡିଓରେ କେନ୍ତା ଥିଲା, ଏଛେନ୍ କେନ୍ତା ହେଇଗଲା। क्या से क्या हो गए देखते देखते। ଆମର୍ କିସ୍ମତେ ଗଦା ଫଦା ବି ମିଲିଗଲା। ଆମର୍ ସିନିୟର ମାନେ ଯେତେବେଲେ ଥିଲେ କିଛି ନି ମିଲତେ ନା, ହେତେବେଲେ ଏଛେନ୍ ମିଲି ଯାଇଛେ ଆମକୁ, ଗଦା ଫଦା ସବୁ ମିଲିଗଲା। ଆର୍ ଚେଞ୍ଜ, ବହୁତ ଚେଞ୍ଜ ହେଇଯାଇଛେ। ଆଉ ଉପରଟା ଏଟା ଟିକେ କଲର୍ ନୁହେଁ କରନ୍, ଚାଲିଛେ। କାଁ ବୋଇଲେ ଦିଆଲିରେ ଛୁଟିରେ ପଲେଇଛନ୍ କଣ୍ଟ୍ରାକ୍ଟର। ଆର୍ ଟିକେ ଟିକେ କାମ ରହିଯାଇଛେ, ସେ କାମ ମାନ ଆସଲେ କରବେ। ଆଉ ଆଜ୍ ହଉଛେ 23 ତାରିଖ, କାଲ୍ ହଉଛେ 24। ଆଉ ଆଜ୍ ଅଛେ ଇଣ୍ଡିଆ ପାକିସ୍ତାନର ମ୍ୟାଚ୍ ଆଜ୍। ହଁ, ଆଜ୍ ଅଛେ ଇଣ୍ଡିଆ ପାକିସ୍ତାନର ମ୍ୟାଚ୍, ଆଉ କାଲ୍ ଅଛେ ଦିଆଲି। ମଜା ଲାଗବା କାଲ୍ ଦିଆଲି, କାଲ୍ ଦିଆଲିର ନେକ୍ସଟ ଭିଡିଓଟେ ଆସବା ଫେର୍। ଆଉ ସାଥେ ଆମର୍ ସଂକେତ ଏଛେନ୍ ଉଠିଛନ୍ ଝୁମରା ସୁରେ, ଏକ୍ଜାମ ଟିକେ ସଲା, ଲଙ୍ଗ ଡିଷ୍ଟାନ୍ସ ଅଛେ ବୋଲେ ଶୁଇସି ବୋଲି କରୁଛନ୍, ଆଉ ଶୁଇଛନ୍ ବେଟାକେ, ଏଛେନ୍ ଯାକ ଉଠିଛନ୍। ଆଉ ଏଇଟା ହେଲା ପାଣ୍ଡେର ଡ୍ରମବେଲ୍, ନୂଆ ବନେଇ, କଣ୍ଟ୍ରାକ୍ଟରକେ ବନେଇ କହିଲେ ନି ଡ୍ରମବେଲ୍ଟେ ବନେଇ ଦିଅ ବୋଲି। କାଁ କରୁଛନ୍ ପାଣ୍ଡେ, ଟିକେ ଦେଖମା ଯାଉଁ। ପାଣ୍ଡେ, ଏ ପାଣ୍ଡେ, ଅଙ୍କିତ ଶୁଇଛନ୍। ଆଉ ପାଣ୍ଡେ ସିଆଡ଼େ କାଁ କରୁଛନ୍? ଓ, ଘର୍ ସାଙ୍ଗେ କଥା ଲାଗୁଛନ୍, ଘର ଲୋକର୍ ସାଙ୍ଗେ। ଓ, ସରି, don't disturb. ଆମର୍ ଅଙ୍କିତ ଲୁକି ଦେଲେ। ଆଉ ଗୁଟେ ଅଛନ୍ ଶୁଇଛନ୍ ଯେ ତାକୁ ନା ଦେଖୁଁ, କାଁ ବୋଲେ କି ଦେଖାଲେ ବି ଚଲବା, ନାଇଁ ତ? ଠିକ୍ ଅଛେ। ଆମର୍ ସଂକେତର ରୁମ୍, ଏକଲା ଅଛନ୍ ସଂକେତ। ମାଛ୍ ରଖିଛନ୍। ଏ କାହାର ମାଛ୍ ଏ ହୋ? ୟାରେ ଭାଇ, କାହାରଟା ନି ଆସଲ ହୋ? ଏ ସେଟା ଗୋଟେ କେଞ୍ଜି, ବିଶ୍ୱାସ ଘରଟା? ମୋଟେ। କେବେ ଆନଲ ଏଟା? ଆନଲି ଏବେ। ଏଇ। 2-3 ଦିନ। କେତେ ଟଙ୍କା ଦେଲ ଏଟା? 450। 450 ଟଙ୍କା। ଓ ଗା, ପଇସା କମାଲା ଲୋକ୍, ବିଜନେସ୍ କରୁଛ ତୁମେ। ବିଜନେସ୍ କଲା ଲୋକ୍, ସଂକେତ ବିଜନେସମ୍ୟାନ, ସଂକେତ ବିଜନେସମ୍ୟାନ। ଇଟା ହଉଛନ୍ କରଣ ବାଗ। ଆଉ ତାକର୍ ରୁମ୍ ଦେଖୁନ୍, ଏନ୍ତା ସବକର ରୁମ୍ ହେଇଯାଇଛେ। ଏ ବୁଆ, ଇନୁ ଇଟା ଥିଲା ରାଜୁର ରୁମ୍, ରାଜୁ ପଲାଲେ ଉପରକେ 22 ନମ୍ବର ରୁମ୍କେ। ରାଜୁର ରୁମ୍କେ ଦେଖ, ସେନ୍ତା କରମୁ। ଇଟା ହଉଛେ ପୂଜା ପାଠ କରୁଛନ୍। ମଜା ହେ। କରଣ ବାଗର ପୁରା ଫୁଲ୍। କାଁ ମଜା? ନାଇଁ, ଯା ପୂଜା ପାଠଟେ କରୁଛ, ଆଉ ବାକି ଜିନିଷ, ରୁମ୍ କେନ୍ତା ଲାଗୁଛେ? ଏତ୍କି କହ। ମୋର୍ ରୁମ୍‌କେ ତୁମେ ଆଇଛ, ମୁଁ ପଚରାବି ନା କେନ୍ତା ଲାଗୁଛେ? ନାଇଁ, ନାଇଁ, ନାଇଁ। What is your experience in my room? ଓ ଆଚ୍ଛା, ହେନ୍ତା ନାଇଁ, ଆମ ତୁମର ରୁମ୍‌କେ ଆସିଲି, ବହୁତ ବଢିଆ ଲାଗଲା, ଲେକିନ୍ ଆଘର ରୁମ୍ ନୁ ଏଛନର ରୁମ୍ କେନ୍ତା ଲାଗୁଛେ? ହଁ, ଭଲ ଲାଗୁଛେ। ଭଲ ଲାଗୁଛେ ତ? ଆଘର ରୁମ୍ କେନ୍ତା ଥିଲା? ଖଣ୍ଡର। ଖଣ୍ଡର, ଭୂତ ବଙ୍ଗଲା। ଭୂତ ବଙ୍ଗଲା। ଆଘ ଥିଲା ଭୂତ ବଙ୍ଗଲା, ପୁରା ଚେଞ୍ଜ। 13 ନମ୍ବର ରୁମ୍ ଚେଞ୍ଜ। ଖାଲି ଇଟା ଟାଇଟ୍ କଲର୍ ନୁହେଁ ମାରାନୁ ବିଚରେ। ସିଢ଼ିର ବି ଇଟା ବି ଚେଞ୍ଜ, ସିଢ଼ିଟା ବି ଆଘ ଅଲଗା ଥିଲା, ଇ ଜାଗା ବି ଅଲଗା ଥିଲା, ଇଟା ପୁରା। କାଲ୍ ଦୀପାବଲି ଏ, କାଲ୍ ଫିର୍ ଇଟା ସବୁ ଧୁଇମୁ। ଦୀପାବଲିରଟା ଫେର୍ ନୂଆ ଭିଡିଓ ଅପଲୋଡ କରମି, ଦେଖବେ। ଆଉ ଇଟା ପୁରା, ଇ ଜାଗାଟା ପୁରା କଦର୍ଯ୍ୟା ଜାଗା ଥିଲା, ଇଟା ଫେର୍ ଦୀପକ କେନେ, ଦୀପକ କାଇଁ ଗଲା ଯେ? ଏଟା ଆମର ଉପରକେ ଯିବାର ସିଢ଼ି, ପୁରା କେନ୍ତା ଦିଶୁଥିଲା ଆଗ। ମଝିତେ ଭିଡିଓ ନି ବନେଇ କେନ୍ତା ଥିଲା ଯେ। ଆମର ସବୁ ଖଟ ଖୁଟା ଦିନେ ଗଦେଇ ଦେଇଛନ୍। ଟିକେ ଟିକେ କାମ ଚାଲୁଛେ। ଏଟା ପ୍ରେୟାର ରୁମ୍। ଇଠାନା ସବୁ ଗଦେଇ ଦେଇଥିଲେ। ଇଆରେ ସବୁ ଗଦେଇ ଦେଇଛନ୍, ହେ ଖଟ୍ ଫଟ୍ ସବୁ ଇଟା ସଫା କରି ପ୍ରେୟାର କରି ନାଇଁ ପାରତେ ଆମେ। ପ୍ରେୟାର ଷ୍ଟାର୍ଟ ହେଇଗଲାନ, ପିଲାମାନେ ପଲେଇଛନ୍ ସବୁ, ଦିଆଲି ଲାଗି ଘର୍ ପଲେଇଛନ୍। ଆଉ ସବୁ ଦେଖୁନ୍ କଲର୍ ଫଲର୍ ଚେଞ୍ଜ। ଆମର ଗେଷ୍ଟ ରୁମ୍‌ଟା ତ ନୁହେଁ ବନେ। ଗେଷ୍ଟ ରୁମ୍‌ରେ ଏଟା ମାନେ ସେ କାର୍ପେଣ୍ଟର ଆସିକରି, କାର୍ପେଣ୍ଟର କହୁଛେଁ, ହଁ, କାର୍ପେଣ୍ଟର ନି, ଆମର ପେଣ୍ଟର ଆସିକରି ଏଟା ମାରବା, କେବେ କେବେ କରବା ଯେ ଲାଗେ ଟାଇମ୍, ପିଲାକର ଟାଇମ୍ ଲାଗବା। ଆଉ ଭୋଲ୍ଟାସର ବି ପାଏନ୍ ପୁନା ନାଇଁ ଆସୁथे, ସେଟା ବି ବନେଇ ବୁନା ଦେଲେ। ଯାହା ହଉ ଟିକେ ବହୁତ ଜିନିଷ ଚେଞ୍ଜ ହେଇଛେ। ଆମର ଲାଇଟ୍ ତ ଚେଞ୍ଜ ହେଇଛେ। ବହୁତ ଦିନ ଫେର୍ କମ୍ ସେ କମ୍, ୟୁସି ହଷ୍ଟେଲର ସେ ଭିଡିଓଟା ହେଇଯିବା, ମାସେ ପାଖାପାଖି ହେଇଯିବା। ମାସେ ଥି ପୁରା ଚେଞ୍ଜ। କଲର୍ ଫଲର୍, କଲରିଂ ଚେଞ୍ଜ ହେଇଛେ, ଟାଇଲ୍ ଲାଗିଛେ, ଏତ୍କି ଏ, ଲେକିନ୍ ଆଉ ଗଦା ବି ମିଲିଛେ। ଆଉ ଆମର ତ ଛତ ଉପର ବନ୍ଦ କରିନେଇଛନ୍। ହଁ, ତ ଏଠାନୁ ଅଧାତିଆ କାମ ଛାଡ଼ି କରି ପଲେଇଥିଲା କାଲକା, ଆଜି ନୁ ଇନୁ କରବା କି କେନି। ଏଇଟା ହେଲା ଆମର ପ୍ରେୟାର ରୁମ୍। ଆଉ ଚାପେ ଦେଖିଦେଲି। ଆଗ ଥିଲା ବ୍ଲୁ କଲର୍, ଏବେ ହେଇଗଲା ଟିକେ ହାଲକା ଶାଗୁଆ। କାହାର ମୁଚଲାଟେ ଅଛେ ଯେନେ ରଖିନେଇଛେ, ନେବାର୍ ନାଇଁ। ଏଟା ହେଲା ରାଜୁର ରୁମ୍। ତାଲା ତ ନି ଦେ, ଲକ୍ କରିନେଇଛନ୍, ଏନ୍ତା ହେଇଗଲା ପୁରା। ଆଉ ଏଟା ହେଲା ମୋର୍ ରୁମ୍। ମୋର୍ ନମ୍ବର ବି ମେଟିଦେଲା। ଆଉ ଏଟା ବାକି ଅଛେ ଆଡ଼କେ। ମୋର୍ ରୁମ୍, ମୋରଟା ଏଇ ଜାଗା। ଓ ଭାଇ, ରଖି ପକେଇଛେଁ ଗୁଟେ। ଏଟା ଦୀପକ ଆଉ ପ୍ରୀତମର ଜାଗା, ଏଟା ମୋର୍ ଶୋଇବା ଜାଗା। ପକେଇ ଦେଇଛେଁ ପୁରା। ଯେନ୍ତା ପାରି ସେନ୍ତା ପକେଇ ନେଇଛେଁ, କାଁ କର୍ମା। ଶୋଉଥିବାର୍‌କେ ଟାଇମ୍ ନାଇନ। ଏଛେନ୍ ଉଠି ଯାଉଁ ଟିକେ। ବାହାରୁ ଏଟା ଆମରଟା ହେଲା ବାଏର୍। ଏଠି କଟା ହେଲା ବାଏର୍। ଝରକା ଆଡ଼ୁ ଦେଖ, ଗେଟ୍ ନିକେ ଦିଶୁଛେ। ଦେନ୍ ଆଉ ଏଦି ବି ଅଛେ, ଏଟା ହେଲା ଆମର ୟୁଗେଶ ଦାର ରୁମ୍ ଏଟା। ଇ ଗୁଟେ ଛାଡ଼ି କରି ସେଟା ଆର୍ ଏଟା ସଙ୍ଗମର ରୁମ୍ ଏ। ଏଟା ତ ଜାଣିଥ ବାଥରୁମ୍। ସବୁ ପଲେଇଛନ୍ ଛୁଆମାନେ, ଦିଆଲି ଲାଗି ଘର୍ ପଲେଇଛନ୍, ଲଙ୍ଗ୍ ଡିଷ୍ଟାନ୍ସ ଛୁଟି ଅଛେ ବେଲେ ପଲେଇଛନ୍। ଆଉ ଭଲ୍ ଦିଶୁଛେ, ଆଜ୍ ପାଗ୍ ବି ବଢ଼ିଆ ଅଛେ। ଆମର୍ ରାଜୁ ଦା ଯାଇଛନ୍ ଫୁଟବଲ୍ ଖେଲି, କେତେବେଲେ ଆଇବେ। ରୁମ୍ ଥି ମୁଇଁ ଏକଲା ଆଇଛେଁ, ସେ ଦୀପକ ବି ପଲେଇ ଯାଇଛେ, ବୋରିଂ ଲାଗୁଥିଲା, କାଣା କର୍ମି କାଣା କର୍ମି ହଉଥିଲି। ଯଦି ଭିଡିଓ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ, ଆଉ ବନେ କଲା ଟିକେ ସେୟାର କରବେ। ଆଉ ୟୁସି ହଷ୍ଟେଲ ଆମର୍ ଆଘନୁ ଏଛେନ୍ଟା କେନ୍ତା ଲାଗଲା, କମେଣ୍ଟରେ ସିଓର କହେବେ। ତ ଦେଖା ହେବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।